ନମସ୍କାର ଫ୍ରେଣ୍ଡସ୍, ମୁଇଁ ଶ୍ରୁତି ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ଶ୍ରୁତି ସମ୍ବଲପୁରୀ କ୍ରିଏସନ୍ ଆଣ୍ଡ ବ୍ଲଗ୍‌କେ। ଆଶା କରମି ମା ସମଲେଇଙ୍କର କୃପାରୁ ସମସ୍ତେ ବହୁତ ଭଲସେ ଥିବେ, ମୁଇଁ ବି ବହୁତ ଭଲସେ ଅଛେଁ। ଆପଣମାନେ କେନ୍ତା ଅଛନ୍ ଯେ ସିଓର ମତେ କମେଣ୍ଟ ମାଧ୍ୟମରେ ଜଣାବେ। ଆଜି ଆସିଛେ ମୋର୍ ଚୁଟକି, ମୋର୍ ବହେନ୍ ଚଣ୍ଡୀ ଆସିଛେ ଆଜକା ଆମର୍ ଘରକେ। ଆକ୍ଚୁଆଲିରେ ମୋର୍ ମା'ର ବହୁତ ସେଟା ଥିଲା ବେଲେ ସେ ମାମୁଁ ଘର୍ ଗଲା ପରେ ମୋର୍ ମା ତାହାକେ ନାଇଁ ଦେଖିଥାଇନ, ହେଥିର୍ ଲାଗି ବୋଲିକରି ଆଜକା ମୁଇଁ ତାହାକେ ଆନିକରି ଆସିଛେଁ ଗାଁନୁ। ପୁରା ଏନ୍ତା କରୁଛେ ମତେ, ରିଲ୍ସ ବନଉ, ଶାଢ଼ୀ ପିନ୍ଧା, ଇଟା କର୍, ସେଟା କର୍ କରୁଛେ। ଦେଖ, ଏ ଆ ଦେଖିଆ, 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 ଦେଖୁନ୍, ଇଟା ହଉଛେ ମୋର୍ ଚଣ୍ଡୀ, ଆସିଛେ ଆଜକା। ତ ମୋର୍ ଚଣ୍ଡୀ ଆଜ୍ ଆସିଛେ ମୋର୍ ନିକେ। ଦେଖମା, ଆପଣମାନେ ଦେଖୁନ୍, ଭିଡ଼ିଓରେ ଲାଷ୍ଟ ତକ୍ କଣ୍ଟିନ୍ୟୁ ରହୁନ୍। କର୍, କର୍। କେନ୍ତା କରସନ୍ ପହଲେ ଭଲସେ କର୍। ଛି, କର୍। ହଁ, ରୁଷି। ଇଆଡ଼େ, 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 ହଁ, ଭଲସେ, ଭଲସେ। ହଁ, ହଁ। ଇଆଡ଼କେ ଆ, ତୁଇ ଖସରି ଦଉଛୁ, ଇଆଡ଼େ ଖସରି, ଇଆଡ଼େ ଖସରି। ହଁ, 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 ହଁ। ନମସ୍କାର ଫ୍ରେଣ୍ଡସ୍, ମୁଇଁ ଶ୍ରୁତି ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଶ୍ରୁତି ସମ୍ବଲପୁରୀ କ୍ରିଏସନ୍ ଆଣ୍ଡ ବ୍ଲଗ୍‌କେ। ଆଶା କରମି ମା ସମଲେଇଙ୍କର କୃପାରୁ ସମସ୍ତେ ବହୁତ ଭଲସେ ଥିବେ, ମୁଇଁ ବି ବହୁତ ଭଲସେ ଅଛେଁ। ଆପଣମାନେ କେନ୍ତା ଅଛନ୍ ସେ କମେଣ୍ଟ ମାଧ୍ୟମରେ ମତେ ବତାବେ। ଆଜିକା ଦେଖମା ଆମର୍ ଗାଁର ରାମ ମନ୍ଦିର। ଚଲୁନ୍, କାଣା କାଣା ହଉଛେ, କାହିଁ ଯାଉଛେଁ, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଆଉ ବହୁତ ଜଣ ଜାନି ସାରିଥିବେନ କାର୍ତ୍ତିକ ମାସ ମନ୍ଦିରକେ କାହିଁ ଯାଏସୁଁ ଯେ। ତ ଚଲୁନ୍ ମୋର୍ ସାଙ୍ଗେ ଯିମା ଆଉ ଦେଖମା ମୋର୍ କାହିଁ ଯାଉଛେଁ, କାଣା କରୁଛେଁ, କାଣା ହଉଛେ। ଆପଣମାନେ ଭିଡ଼ିଓରେ ତ ଫ୍ରେଣ୍ଡସ୍ ମାନେ, ମୁଇଁ ଇଟା କାହିଁ ଯାଉଛେଁ ଯେ ଆପଣମାନେ ଜାନୁଥିବେ କି ନାଇଁ କହି ନାଇଁ ପାରେ। ଇଟା ଆମେ ଯାଉଛୁଁ ମୋର୍ ବଡ଼ ମା ସାଙ୍ଗେ। ଆକ୍ଚୁଆଲିରେ ମୁଇଁ ଇଟା ଯାଉଛେଁ ଆମର୍ ଗାଁର ରାମ ମନ୍ଦିରକେ। ଆମର୍ ହେଦିନ ଆଲତି ଦେବାର୍ ଥିଲା, ବେଲେ କାଲିକା 19 ତାରିଖ ଆଲତି ଦେବାର୍ ଥିଲା, ଆମେ ଯାଉଥିଲୁ। ଆଉ ଇଟା ଆଲତି ସବୁ ଏନ୍ତା ସଜଡ଼େଇକି ରଖ୍ଲେନ। ଆଉ ଆକ୍ଚୁଆଲିରେ କହେମି, ଇ ରାମ ମନ୍ଦିରଟା ହଉଛେ ଆମର୍ ଜାଗାରେ ବନା ହେଇଛେ ଆକ୍ଚୁଆଲିରେ। ତାମାନେ ଆମେ ଦାନ୍ ଦେଇ ଦେଇଛୁଁ ଆଉ ମହାପ୍ରଭୁଙ୍କର୍ ନାଁରେ କେତେ ଏକର୍ ଜମି ବି ଦିଆ ହେଇଛେ। ଆରୁ ଆକ୍ଚୁଆଲିରେ ମନ୍ଦିର୍ ତ ଆମର୍ ବୋଲି କହେବାର୍ଟା ଭୁଲ୍ ଏ, କେବେ ବି ମୁଇଁ କହି ନାଇଁ ପାରେ। ଆରୁ ବାକିରେ ଆମେ ସବୁବେଲେ ଯାଏସୁଁ ପ୍ରାୟ ମନ୍ଦିର୍କେ। ଆଉ ଏଇଟା କାର୍ତ୍ତିକ ମାସ ଭିତରେ ତ ଦୁଇ ଦୁଇ ଜଣ ଦଉଥିଲେ, ଆମେ ଯେନ୍ତା ଦେଲୁ ହେଟା ପହେଲା ଦେଲେ, ତାପରେ ଭାଗବତ ଭୁଗୁତା ଗାଇ ଗୁଆ ସାରିଲା ପରେ ଫେର୍ ଦେଲେ। ଏଇଟା ଦେଖୁନ୍, ଆଲତି ଜଲେଇଲେନ। ଆରୁ ଫେର୍ ଜଣେ ଦେଲେ, ସେତେବେଲେ ଏଇଟା ଆଲତି ଜଲଉଛନ୍। ମତେ ଏଇଟା କହୁଥିଲେ, ଆସ ଜଲେଇ ଆସ କହିକିରି, ବେଲେ ମୁଇଁ କହିଲି, ଯିଏ ତ ଜଲାଲେ ବି ସମାନ ଏ କହିକିରି। ମାନେ ଜଲଉଛନ୍। ଆପଣମାନେ ଆଗକେ ଭିଡ଼ିଓକେ କଣ୍ଟିନ୍ୟୁ ରହୁନ୍, ସବୁ କିଛି ଦେଖି ପାରବେ। ଦେଖୁନ୍, କେତେ ବଡ଼ଟେ ଆଲତି ଯେ, ସବୁ ମୁଇଁ ଆବାଜ ପୁରା ଭଲସେ ଦେମି। ଫ୍ରେଣ୍ଡସ୍ ମାନେ, ଏଟା ସାରିଲେନ ଆଉ ଏଦିନେ ଆଶୀର୍ବାଦ ଦେବେ। ଆଉ ଗୁଟେ କଥା କହେମି, ମୋର୍ ଦାଦା ଡେଲି ଘଣ୍ଟ ବଜେଇ ଯାଏସନ୍ ମନ୍ଦିର୍କେ, ଭିଡ଼ିଓରେ ବି ଆପଣମାନେ ଦେଖିପାରବେ। ଆମେମାନେ ଡେଲି ଯାଇ ନାଇଁ ପାରୁଁ, କେବେ କେନ୍ତା ଯାଏସୁଁ।